ଜୟ ମା ସମଲେଇ, welcome to my mini vlog. ତ ଏଇଟା ମୋର ଭାଞ୍ଜି ଅନ୍ ଦେଖ, କାଲି ତାଙ୍କର ନାମକରଣ ଥିଲା, ତ ଆମେ କିଶୋର ଭାଇ ଆସିଛନ୍, ଆଜି ରିଙ୍କୁ ଆସିଛନ୍, ସବ୍ୟସାଚୀ ଆସିଛେ, ସାହିଲ ଆସିଛେ, ଆଉ ତିନି ଜଣ ଆସୁଛନ୍, ବାଟେ ଆଇଛନ୍, ଆସଲେ ପରେ ଦେଖାମୁ। ଭିଡିଓରେ ବନି ରହି। ଦେଖାମୁ। ସେ ବି ସମ୍ବଲପୁରୀ ଆସେନି, ତ ସେ ଖାଲି ଆମର କଥାକେ ଶୁନସି ଆର୍ ହସସି ନ। ମୁଇଁ ଖାଇମି ବୋଲ, ମୁଇଁ ଖାଇମି ବୋଲ। ମୁଇଁ ଖାଲି ଖାଇମି। ଖାଲି ଖାଇ ଆସିଛେ। ହଁ, ଆଉ ଶୀତଲ ମ୍ୟାମ୍ ବି ସମ୍ବଲପୁରୀ କିଛି ବୁଝି ନାଇଁ ପାରନ୍। ସମ୍ବଲପୁରୀ ଖାଲି ସମ୍ବଲପୁରୀ ବୁଝି। ଦେଖ, ଆମେ ଇ ମନ୍ଦିରକେ ପଲେଇ ଆଇଛୁଁ ନା ପୂଜା କରବାର୍ ଲାଗି। ଇ ମନ୍ଦିରରେ ପୂଜା ହେବା, ନାମକରଣ ହେବା ଆଜି ଇଟା। ଆମେ ଏନକେ ଆସିଛୁଁ ଇଟା ସବେ ଦେଖ। ଆଉ ଦେଖ, ଇଟା ସବୁ ନାଁ ତ ସିଲେକ୍ଟ ହେଇଯାଇଥିଲା ନ, ଆଉ ନାଁଟା କାବ୍ୟା ବାହାରଲା, ଆମର ଜାତକ ନାଁଟା ଭାଞ୍ଜିର। ତ ଆମେ କାବ୍ୟା ନାଁ ଦେଇଛୁଁ। ମୁଇଁ ତ ପୂଜା କଲାଟା ତ ମୁଇଁ ତ ଭିଡିଓ ବନେଇ ନାଇଁ ପାରଲି, ଟାଇମ୍ ନାଇଁ ମିଲଲା ଟିକେ। ତ ମୁଇଁ ଇଟା ନାମକରଣ ଖାଲି ଭିଡିଓ ବନେଇଛେଁ। ଆଉ କାବ୍ୟା ନାଁଟା ବାହାରଲା, ଆଉ ସବେ ଆଶୀର୍ବାଦ କରବ ଟିକେ, ଆଉ ଦେନ୍ ପ୍ୟାର ଦେବ ଟିକେ ମୋର୍ ଭାଞ୍ଜିକେ। ଆଉ ଇ ବ୍ଲଗ୍କେ ମୁଇଁ ଇନୁ ଲାଷ୍ଟ କରୁଛେଁ। Thank you so much, support କରବ ଟିକେ।